ନିଶା, ନିଶା ବାଲା ଥି। ଇ ତଲେ ବସବ କେନ୍ଟା? ପତରା ଅଛି। ଏଇଟା ଦେଖ, ଆସ। ଦାଦା ଅଛନ୍ ଇନର ସେନର ନିଶେ ୟାର, କାଣା ବୋଲି କହବି, ବହୁତ ଖୁସି ଲାଗୁଛେ। ସେ ଝାରସୁଗୁଡ଼ା ରହେ, ପୁରା ଦିଲ ଖୁସ ଲାଗିଗଲା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ and most welcome to my new vlog. ଆଶା କରୁଛେଁ ସଭେ ଭଲ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ତ ସବକେ ମୋର୍ ତରଫରୁ ଗୁଡ୍ ମର୍ଣ୍ଣିଂ। ତ ଏବେ ଟାଇମ୍ ଯେ ସକାଲର 8, ଆଉ ଶୁଇକିନା ଦେଖ, ଓ ଭାଇ, ଉଠବାକେ ବି ଇଚ୍ଛା ନାଇଁ। ଦେଖ, ଫ୍ଲାଟ୍ ଅଛେ ଖାଲି ଏତେ। ଆମର ଭାଇ ରେଡି ରୁଡା ହେଇଗଲେ ନା ବୋଧେ, କେନ୍ ବାଟେ ଯାଇଛନ୍ ଦେଖିବାର, ଆସତ ବାହାର। ଆଉ ଏବେ ଆମେ ଯିମା ବ୍ରଶ ଫ୍ରଶ କରିକିନା ରେଡି, ଆଉ ତାପରେ ମୁଁ କିଛି ଖେଇ ଯିମା ଠୁସମା କାକାଟା, ଆରୁ କାଏଁ କରମୁ କାଣା, ଆଜି ବ୍ଲଗରେ କଣ୍ଟିନ୍ୟୁ ଲାଗି ରହ। କାଲି ବ୍ଲଗ ତ ଦେଖଲ, ଫୁଲ୍ ଟାଇମ୍ ଯା ପୁରା ମସ୍ତ ମିଟଅପ୍ ଫିଟଅପ୍ ମାନେ ହେଲା। ତ ଚલો ଏବେ ଆମେ ପୁରା ରେଡି ଫେଡି ହେଇଦଉ ଆଉ ଆମେ ଦେଖା, ଚलो। ये था बेडरूम और भाई रेडी हो गया है। देखो, ଆମେ ଜଷ୍ଟ ଉଠୁଛୁଁ। ଗୁଡ୍ ନାଇଟ୍ ଆଜ୍ଞା। ୱାଚ୍ କେ ଛନ ଏବେ ନମା ପର ପାନି ତେ ଭିଜାମା, ଚલો, କଣ୍ଟିନ୍ୟୁ ବ୍ଲଗ ଲାଗି ରହ, ହେଲା। ତ ଅଲ୍ ରାଇଟ୍, ଏବେ ଦେଖ ଏଟା ପାନି ରେତି ଭରମା ଆର୍ ୱାଚ୍ କେ ଛନ୍ ବେଲେ ଗଧାମା। ଦେଖ ଟାଇମ୍ ହେଇଛେ କେତେ, 9 ବାଜିଗଲା ନା ରେ ବାବା। ଚલો ରେଡି ହେମା। ପାନି ପୁରି ଯିବ ପୁରା। ପାନି ଦେଖ, ଆର୍ ଏବେ ୱାଟର ପ୍ରୁଫ ଘଡ଼ି ଟେଷ୍ଟ କର୍ମା, ଆକ୍ଚୁଆଲି କି ନି ଦେଖ, ଦେଖ ତ ହେଲା ପୁରା ଫୁଲ୍ ଟୁ ରେ ବାବା। ଦେଖ ପାଏନ୍ ଦେଖୁଛ ତ, ଭିତରେ ବି ଚାଲସି, ନୋ ପ୍ରୋବ୍ଲେମ୍। ଚାଲବାର ବି ନି ବେଟା। ଓ ଭାଇ, ଗଜବ। ଦେଖ, ସାବୁନ ଦି ଦଉଛତ ରେ ବି। ଗଜବ, ଧୁଇ ଦିଅ। ଦେଖ, କିଛି ନି, ପୁରା କିଛି ନି। ଧୋ, ଧୋ, ଜଲଦି ଧୋ। ଓ ଭାଇ, ଦେଖ, ପୁରା ୱାଶ ହେଇଗଲା। ତ ଚલો, ପ୍ରୁଫ ଦେଖ ଲାଇଭ, ଚલો, ଭିତରେ ଚલો, ଚલો। ଦେଖ, ଦେଖଲ। ତ ସାନୁ ନା ଫ୍ରେଶ ସେ, ଫେର ବି ଦେଖ, ଏଟା ଅନ୍ଧାର ରାତ କରିଦେଛନ୍। Lighting on, action. ବାହ, ଗଜବ ରେ ଭାଇ, ଶୁଇ ପଡ଼ିଛେ ତାହେଲେ ୟାର। ଦେଖମା ଚାଲ। ରେ ବାବା, ରେଡି ପୁରା। ହେଲା, ଗଜବ ଅଛେ, ନାଇସ୍, ଖତରା ଦିଶୁଛେ ଦେଖ। ତ ଏଟା ସ୍ମାର୍ଟ ୱାଚ୍ ଦେଖଲା, ପୁରା ପାଏନ୍ ଥି ପୁରା ଭିଜେଇ ଦିଅ, ଯାଁ କର ଜାଁଖି ଦିଅ, 8 ଦିନ ବି ଜାଁଖି ଦିଅ ଭାଇ, କଣ୍ଟିନ୍ୟୁ ଏନ୍ତା ଚାଲୁଥିସି। ତ ଏବେ ଆମେ, ମତେ ଡର ଲାଗ୍ସି, ଦେଖୁଛ ନି, ଲାଲ କଲା ହଳଦିଆ କରିଦେଉଛ ଭାଇ, କେନ୍ ଡର। ହେୟାର ଷ୍ଟାଇଲ କେନ୍ତା ଅଛେ ଟିକେ କହବ, ମସ୍ତ ଲାଗ୍ସି। ଲାଇଟିଂ କର ଆଜ୍ଞା ହୋ, ଡର ଲାଗ୍ସି। ଚલો। ୱାଚ୍ କାର୍ଡ ତମ। ତ ଏବେ ଯିମା, କାଏଁ କୁଟି କୁଟା କରି ଆସ୍ମା। ଦେଖ, ଆମେ ରୁମ୍ ବାହାରନୁ, ପୁରା ଲକ୍ କର ପୁରା। ଚલો, କିଏ ଧରବ, କିଏ ଆନ, କିଏ ଆନ? ସେ ଦେଖ, ଓ ଭାଇ, ମର୍ଣ୍ଣିଂର କେତେ ବାଜିଗଲା ଜାଣିଛ ତ? 9:30। 9:30, କାଏଁଟା ଶୋଇବ, ମସ୍ତ ଅଛେ। ଜବ୍ ଅଛେ ରେ ଭାଇ, ପୁରା ବେଶୀ ଖରା ହେଇଗଲାନ ଦେଖ। ତେବେ ଆମେ ବ୍ରେକଫାଷ୍ଟ କରି ଯିମା, ମଜା ଲାଗ୍ବା ଫୁଲ୍ ଟୁ। ଗଜବ ଅଛେ ରେ ଭାଇ, ଭିଉ। ମସ୍ତ ଲାଗୁଛେ, ପୁରା ତଲ୍ ହେଇଯାସି କି ନି? ଦେଖ, ଏତ୍କି ତଲେ ବସବ କେନ୍ଟା? ପତରା ଅଛି। ଏଇଟା ଦେଖ, ଆସ। ଦେଖ, କେତେ ତଲ୍ କେ। ପୁରା ବହୁତ ଡାଉନ୍ ଅଛି। ତ ସେଲଫି ଫେଲଫି ନେସୁ ଆମେ ମର୍ଣ୍ଣିଂ ନୁ ମାରମୁ ନି, ଚାଲ। ଗଲା ଦେଖ, ଖତରା। ଖତରା ନି, ଟାଇମ୍ ବେଶୀ ମାନେ ହେଲାନ ହେନ୍ତା। ଭିତରେ ଅଛୁ। ଚલો, ଇହାଦେ ଆମର ରାଇଡର ବାହାରଲେ ଦେଖ। ଗଜବ ଅଛେ ରେ ଭାଇ, ଆମେ ଅଛୁ ପାଟନାଗଡ଼ର ଇନ ଦେଖିଥ। କେନ ବୋଲି ଜାନବାର ସେ ଶାରଦା ହୋଟେଲ। ଉଦାହରଣ ହେଲା, ଠିକ୍ ଅଛି। ତ ଚલો, ଯିମା। ତ ଆମେ ରେଷ୍ଟୁରାଣ୍ଟ ଢୁକଲା ପରେ ଗୋଟେ ହୋଟେଲରେ ବ୍ରେକଫାଷ୍ଟ ମର୍ଣ୍ଣିଂ ସେ ଦେଖ, ପୁଡ଼ି ଅଛି କେଡ଼େ କେଡ଼େଟା। ଓ ଭାଇ, ଗଜବ ରେ, ଖାଇ ନାଇଁ ପାର। ରସବା ବାଲା ଏବେ। ଆକ୍ସନ କେ। ଚલો। ଟିଫିନ କରି ସାରିଲା ପରେ, ବ୍ରେକଫାଷ୍ଟ କରି ସାରିଲା ପରେ, ଛେନା ପୋଡ଼ ରେ ବାବା, ଫୁଲଟୁ। ଟିକେ ଖାଇବା କହ, ମୋର୍ ସାଙ୍ଗେ ଆସବ। ଟିକେ अभी तो होगा पार्टी, थोड़ा ପରସେ ପାୱା। ତ ଚલો, ବ୍ଲଗରେ କଣ୍ଟିନ୍ୟୁ ଲାଗି ରହ। ରାଇଟ୍ସ, ଆମେ ପୁରା ବ୍ରେକଫାଷ୍ଟ କରି କରି ହାଜିର ହେଇଯାଇଛୁଁ। ଗାଁ ନା ଟିକେ କହିଦିଅ ତ ଭାଇ, କ୍ୟା ଗାଁ ନା? ଗଞ୍ଜାଗୁଡ଼ା। ଗଞ୍ଜା ଗୁଡ଼ା। ଗଞ୍ଜାଗୁଡ଼ା ବେଲେ ଚଲସି। ଆଉ ଦେଖ, DSLR ଫିଏସଏଲଆର धर के हो गया रे बाबा, हाजिर। फोटो शूट जाएंगे आज। ଫଟୋ ଦେଖ, ଫଟୋ ଦେଖ, ଫଟୋ ଦେଖ। ଫଟୋ ଦେଖ। ଏ ଖତରା। ଦେଖ। ତ ପହଲା ମୁଇଁ ଏବେ ଫଟୋ କ୍ଲିକ୍ ମାନେ ହେମି ତ ଦେଖାମି ତମକେ। ତ ଏ ଫଟୋ କେନ୍ତା ଆସିଛେ, ଇମାନକେ ଗୋଟେ ଦେଖେଇଦେମି, ଇମାନକେ ଦେଖି ତ ଆର୍ ଫଟୋ ଏନେ କେନ୍ତା ଆସିଛେ, ବ୍ୟାକ୍ କ୍ୟାମେରା ଦେଖମା। ଆମର କ୍ୟାମେରା। ଏଟା ଆମର କ୍ୟାମେରାମ୍ୟାନ ଦେଖିଥ ହେଲା, ମାତିଛତ୍ କାର ସାଙ୍ଗେ କଥା ଦି। ହଁ, ଦେଖା ଆମକୁ, ଦେଖା, ହଁ, ରହ, ରହ। ଯାଉଛେ, ଯାଉଛେ। ଫୁଲଟୁ DSLR କଡ଼ା ଅଛି ରେ, ଫଟୋ ଗଜବ ଆସୁଛି। ଆଜ୍ ଫଟୋ ସୁଟ୍ ନେମା ପାଟନାଗଡ଼ ତି, ଯେନ୍ ଆଡ଼େ ଯିମା ପୁରା ଭଲ ପାର୍କ ଫାର୍କ କେ ଯିମା। କ୍ୟାମେରାମ୍ୟାନ ଆମର ଭଲ। ଫୁଲଟୁ ଏଟା କ୍ୟାମେରାମ୍ୟାନ ଆମର କେ ଦେଖିଥ, ଏଟା କ୍ୟାମେରାମ୍ୟାନ ଆମର। ଯାହାକେ ବି କଣ୍ଟାକ୍ଟ କର, ମତେ କଣ୍ଟାକ୍ଟ କର। ଯାହାକେ ବି କଣ୍ଟାକ୍ଟ କର କେତା ନି। ଫଟୋ ସୁଟ୍ ଯାହାକେ କଣ୍ଟାକ୍ଟ କର ଯେ ଏଇଟା ଆମକେ କରବ ବେଲେ। ଯାହାକେ ବି କଣ୍ଟାକ୍ଟ କର, ମୋକେ କଣ୍ଟାକ୍ଟ। ହଁ, ଦେଖ ଆମର ସିମନ ଦାଦା, ଓ ଭାଇ, ଗଜବ ଅଛି। କେଁ ବୋଲସନ୍ ଜାନଛ? ମୁଇଁ କ୍ୟାମେରାମ୍ୟାନ ବେଲେ, ହଁ, ଠିକ୍ ଅଛି, ମୁଇଁ କ୍ୟାମେରାମ୍ୟାନ ବେନି। ଯାହାକେ ବି କଣ୍ଟାକ୍ଟ କରବାର ଅଛି, ମୋକେ କଣ୍ଟାକ୍ଟ କରବ ବୋଲସନ୍। ଫଟୋ ସୁଟ୍ କଣ୍ଟାକ୍ଟ କାହାକେ କରବାର ଅଛି, ମୋକେ କରବ ବୋଲେ। ଯାହାକେ କଣ୍ଟାକ୍ଟ କର, ପାଗଲ ରେ ଭାଇ। ଦେଖିଛ ତ, ପୁରା ଫେମସ, କେନେ ଜାଣିଛ ତ, ଦେଖିଥିବ ଭିଡିଓ। ଯମୁନା ଯିବା କହିଛି ମନାର ଫେମସ ଡାୟଲଗ କାର? ରଙ୍ଗର ମେନ୍ ଦରକାର କେରେ, ଦେଖିଛ ତ? ଏଇନ ଠିଆ ଉଠିଥିଲା ଜଷ୍ଟ। ଓ, ଆଜ ଗଜବ। ଏଇଟା ଆମର କ୍ୟାମେରାମ୍ୟାନ। କଡ଼ା, କଡ଼ା। ମୁଇଁ ଟିକେ ମାରି ଦେଖିମି ଗୋଟେ କ୍ଲିକ୍। ଗଞ୍ଜାଗୁଡ଼ାରେ ବି ମୋର ଏତେ ପାର୍ଟନର ଅଛନ୍, ଏତେ ଫ୍ୟାନ୍ ଅଛନ୍ ବୋଲି ଜାନଥି। Thank you so much. Meet up କରିକିନା ଭଲ ଲାଗୁଛି। କେନ୍ତା ଲାଗୁଛି କହ? ଭଲ ଲାଗୁଛି। ବହୁତ ଭଲ ଲାଗୁଛି। ଏଇଟା ସବୁ ମୋର ସବୁ ବେଲେ ଯେତେ ବି ମୋର ସବସ୍କ୍ରାଇବର ଅଛନ୍ ଦେଖି ତ ହେଲା। କେନ୍ତା ଲାଗୁଛି? ଓ ଭାଇ, ଦିଲ ଖୁଶ ଲାଗିଗଲା। କେନ୍ତି ଜିତିଲ ଏଇଟା? ବୁଲି ଜିତିଲ? ଠିକ୍ ହେ ନା କେଁ? ପଢ଼ାପଢ଼ି କେନ୍ତା କରୁଛ? ଠିକ୍ ହେ, କ୍ୟାରିୟର କେ ବି ଦେଖ, ଆମର ସାଙ୍ଗେ ଏନ୍ତା ପରେ ମିଶ, ଆମକେ ସପୋର୍ଟ ଯେନ୍ତା କରୁଛ ଏନ୍ତା କର। ଚ୍ୟାନେଲ ତମର ଏ, ଆମର ନାଇଁ ସେ ଭାଇ, ଯେନ୍ତା ସପୋର୍ଟ କରବ ହେନ୍ତା ହେବା। ଘର ତମର ଏ, ଯେନ୍ତା ସଜାବ ହେନ୍ତି ଦିଶବା, ହେଲା। ଯେତେ ସପୋର୍ଟ କରବ ହେନ୍ତା ନୂଆ ନୂଆ ଭିଡିଓ ଦେମା, ହେଲା। ଖୁଶ ତ ବ୍ଲଗ ଟିଭି ଆଜ ଆସଲା, ହେଲା। କାଲକେ ସକାଲେ ଆସଲା ବ୍ଲଗ। ଆଉ ଚାଲ ଅଭି ଆମେ ସେଲଫି ଫେଲଫି ଟିକେ ନେମା, ଆର୍ ତାପରେ ଫଟୋ ସୁଟ୍ ଯାଉଛୁଁ ଆଜି ଟିକେ। ଭଲ ଲାଗବା, ପାଟନାଗଡ଼ରେ ଅଛୁ। ପାଟନାଗଡ଼ ତାକର ଗାଁ ତ 2-3 କିଲୋମିଟର ସିମନ ଦା ଘର। ଉଧାର ଦେଖ। ଓ ଭାଇ। ଚଲ। ହଁ ଭାଇ, ଗଜବ ଭିଡ଼ ରେ। ଆରେ ଭିଡ଼ ହେଲେ ରୋଷେଇ କେନ୍ତା ପତ୍ର। ଆମର ଓମଫେଡ଼ କେ ଯିବା। ବଡ଼ା ଅଛି ରେ ଭାଇ। मांगो भाई, ठंडा फंडा लेंगे अभी, पानी बोतल, पानी बोतल मांगो। ଆର୍ ମିଠା ମାନେ ଦେଖ ରେ ଭାଇ, ଗଜବ ଅଛି। ଖତରନାକ ଅଛି। ଗଜବ ଅଛି ରେ ଭାଇ ଦୁକାନଟା, ବଡ଼ ଦୁକାନ। ମିଠା ମାନେ ଖତରନାକ। Dairy Milk. ଓ ଭାଇ, 30-40 ବାଲା। ହାତ ମାନେ ବି ଅଛି ଦେଖ। ଯାହା ଦରକାର କରବ। ରାଇଟ୍ସ, ଆମେ ବୁଲି ବୁଲା କର ଆସୁନ ଦେଖ, ଠିକ ଅଛି, ବେଶୀ ଫଟୋ ସୁଟ୍ ନାଇଁ ଆମର। ଓ ଭାଇ, ରଙ୍ଗ ରଙ୍ଗ ଦରକାର କେଁ କାକା ନାଇଁ ହବ। ଫୁଲଟୁ ପାର୍ଟି ଚଲା ଦେଖ। ଏ ଭାଇ। ପାର୍ଟି ବହୁତ ଚାଲୁଛେ ବୋଲି ଆଜ 4-5 ଦିନ ତ। ଡେଲି ଦିନ ନାଇଁ? ଡେଲି ଦିନ ନା ପୁରା। ଓ ଭାଇ ରେ। ତ ଉମ୍ମିଦରେ ଅଛୁ ଦେଖ, କ୍ୟାମେରା ଫ୍ୟାମେରା ବହି ବୁହା କରି। ଆର୍ କେନ୍ତା କେନ୍ତା? କେନ୍ତା କେନ୍ତା? କେନ୍ତା କେନ୍ତା? କିଛି କଥା ନାଇଁ ନା କେଁ? କେନ୍ତା କେନ୍ତା ଆରୁ? ଦେଖୁଛ ତ। ରଙ୍ଗ ରୁଆ ଦରକାର କା କହିଦେ ଟିକେ। ନାଇଁ, ନାଇଁ। କଣ୍ଟାକ୍ଟ କରବ। ରଙ୍ଗ ରୁଆ ଦରକାର ବେଲେ ଆମର ପାଟନାଗଡ଼େ ବହୁତ ଅଛନ୍, ନଚାବ ଖାଲି ହୋ, କଣ୍ଟାକ୍ଟ କରବ। ନଚାବାକେ ପଇସା ଦବ ନାଇଁ କେଁ? ପଇସା ଦବ, ଏନ୍ତା କିଛି ନାଇଁ ସେ, ଆକ୍ଚୁଆଲି ହେ। ଚିହ୍ନିଛ କି ଦେଖ, ଏଛନ୍ ପୁରା ଫେସ୍ ପୁରା କ୍ଲିୟର ଜାଣୁଥିବ। ଲୁଙ୍ଗି ବାଲା, ରଙ୍ଗ ରୁଆ ଦରକାର କା, ଠିକ ଅଛି ତ ଦେଖ। ଦେଖ। ଗଜବ ଦିଶୁଛେ ରେ ଭାଇ, କାଜୁ ବି ଲାଗିଛେ। ଦେ ରେ ବାବୁ। ବିସ୍କିଟ ଫିସ୍କିଟ, ସ୍ପ୍ରାଇଟ ପୁରା ଫୁଲ ଅଛେ। ଗିଲାସ ଖାଲି ଅଛି। ଗିଲାସ ଖାଲି ଅଛି ବେଲେ ଫୁଲ ମାର। ଚାର ଗିଲାସ ମାରିଦେଲ, ନିଶା ଜାଦା ହେବାର କଥା। ଆ ଦେଖ, ଇଟା ହଉଛେ ରନ୍ଧା ମଦ। ରନ୍ଧା ମଦ ପିଇବାର ଦେଖ। ଆଇୟା ବାବା। କିଏ ଜାନି ନି ପାରେ ବୋଲେ ଏଟା ଗିଲାସ ଥି ରେଡି କରାଛେ। ରନ୍ଧା ମଦ। ନିଶା। ଓ, କେ ନିଶା। ଏତେ ଉଲ୍ଟି ଦଉଛତ ନା ରେ ବା। ସିମନ ତାକେ ଟିକେ ଦିଅ। ପୁରା ରନ୍ଧାଟା ପିସ କି ପୁରା ଦେଶୀ ବିଦେଶୀ? ନାଇଁ, ନାଇଁ, କିଛି ରଙ୍ଗ ରୁଆ ଦରକାର। ମତେ ଖାଲି ଖାଇବାରଟା ଦିଅ। ଠିକ ଅଛି, ଉଠ। ଏ ଦେଖ, ପାର୍ଟି ଚାଲିଛେ ରେ ବାବୁ, ଗଜବ। ଖତରା ରହ, ବ୍ଲଗ ସୁଟ୍ ଚାଲିଛେ, ଟିକେ ରହ। ଓ ଭାଇ, ପୁରା ରନ୍ଧାଟା ଦେଖ। ଖତରା ହେ ପୁରା। ବିସ୍କୁଟ ଏଇଟା କେନି? ଚଖନା। ଏଇଟା କେନି ବିୟର କି ମଦ କେନା ବସ ଯେ ଆମେ ଜାନା, ସ୍ପ୍ରାଇଟ ଆମର ଲାଗି ଏନ୍ତେ ହୋ। ଆମର ନିଶା ବେଲେ ଏନ୍ତା ସ୍ପ୍ରାଇଟ ଫ୍ରାଇଟ। ଗଜବ ଦିଶୁଛେ ରେ ଭାଇ। ଖତରା ଏଇଟା ବଡ଼ ସେଲିବ୍ରିଟି ଦେଖା ହବ ରେ। ଭିଡିଓ କଲିଂ କଲ୍ କରିଛନ୍ ଦେଖ ମତେ ମୋର ଫ୍ୟାନ୍ ଗୁଟେ। ଓ ଭାଇ, ଖତରା ଭାବ, କେନ୍ତା ନାଇଁ ଥିବା। ଫୁଲଟୁ ରେ ବାବା, ମସ୍ତ ସାଙ୍ଗେ ଫୁଲ ପାର୍ଟି ଚାଲିଛେ ରେ ବାବା। ଗଜବ ଫୁଲଟୁ ପୁରା ରନ୍ଧାଟା ହେ। ନିଶା କେ ମଣିଷ। ସେଟା ତାପରେ ସେଟା। ଲେ, ଏ ଏତେ ରନ୍ଧା ମଦ ମୁଇଁ ଜୀବନରେ କେବେ ନାଇଁ ପିଇ ବୋଲେ ପିଇଛେଁ ହୋ, ଯେ ଏତେ ବହୁତ ନିଶା ହେଲା, ଚାଲି ନାଇଁ ପାରେ ନା। ବାଃ। ଘେସ୍ ରେ ଦବା। କାଲୁ ଗ୍ୟାଙ୍ଗ ମାନେ, କାଲୁ ଗ୍ୟାଙ୍ଗ। ବଢ଼ିଆ ଲାଗୁଛେ। ଜୟ ଫୋର୍ସେସ୍। ଜୟ ଫୋର୍ସେସ୍। ତମେ ଟିକେ କହିଦିଅ, ତନି କହବାର୍। ଜୟ ଫୋର୍ସେସ୍। ଜୟ ଫୋର୍ସେସ୍। ଜୟ ଫୋର୍ସେସ୍। ଜୟ ଫୋର୍ସେସ୍। ନିଶା, ନିଶା ବାଲା ଥି, ଜୟ ଫୋର୍ସେସ୍। What is Forcess? Forcess power. Forcess ତ ପୁରୁଣା ମଦ ଘିନି କରି ପିଇବାର୍। ଅଲ୍ ରାଇଟ୍, ଟାଇମ୍ ହେଇଗଲା 12 ହେଇଗଲା। 12 ହେଇଗଲା ପରେ ଆମେ ଗୁଟେ ରେଷ୍ଟୁରାଣ୍ଟକେ ଗନୁ। ଆଉ ରେଷ୍ଟୁରାଣ୍ଟ ଦେଖ ଏଟା, ଏ ରେଷ୍ଟୁରାଣ୍ଟରେ ତ ଗଜବ ଦିଶୁଛେ ରେ ଭାଇ, ଫୁଲ୍ ପୁରା ଖତରନାକ ଅଛେ। ଆଉ କାଣା ଅର୍ଡ଼ର କରବେ ଯେ କରବେ, ଅର୍ଡ଼ର କଲା ପରେ ଖାଏମା ରେ ବୁଆ। ଓ ଭାଇ, ଖତରା ହେ। ଦେଖ ଇଆଡ଼େ ଭିଡ଼ ଏନ୍ତା ଥିସନ୍ ବେଶୀ ନି। ଚିକେନ୍ ବିରିୟାନୀ ହେଇଗଲା ରେ ବା, ଫେଭରେଟ୍ ଜାନିଛ। ଆସିଗଲା ଆମର ଚିକେନ୍ ବିରିୟାନୀ। ତ ଆମେ ଚାଲ ଖାଏମା ଆର୍ ହେମା, ବ୍ଲଗ୍ରେ ଦେଖା, କଣ୍ଟିନ୍ୟୁ ଲାଗି ରହ। ରାଇଟ୍ସ, ତ ଦେଖଲେ ଏବେ ତ ପୁରା ବହୁତ ଖୁସି ଲାଗୁଛେ ୟାର। ଜଷ୍ଟ ଏବେ ଗୋଟେ ମିଟଅପ୍ କରନୁ, ଦେଖ ଦାଦା ସାଙ୍ଗେ ମିଟଅପ୍ କରିବାର ବହୁତ ଖୁସି ଲାଗୁଛେ। ତାଙ୍କର ଚ୍ୟାନେଲର ନାଁ ହଉଛେ ରଜତ କିଶନ ବ୍ଲଗ। ଆଉ ଦାଦା ଅଛନ୍ ଇନର ସେନର ନିସେ ୟାର, କାଣା ବୋଲି କହବି, ବହୁତ ଖୁସି ଲାଗୁଛେ। ସେ ଝାରସୁଗୁଡ଼ା ରହେ, ପୁରା ଦିଲ ଖୁସ ଲାଗିଗଲା ତେ ଦରସିର। ଦେଖନ୍, ସେ ପ୍ରୋଗ୍ରାମ ବନେଇଥିଲେ ଆମର ଘରକେ ଯିବା ଲାଗି, ନୂଆପଡ଼ା ଡିଷ୍ଟ୍ରିକ୍ଟ ଯିବା ଲାଗି ଝାରସୁଗୁଡ଼ାରୁ। ଆଉ ଯେତେବେଳେ ଜାନଲେ କି ମୋର ବ୍ଲଗଟା ଆସଲା, ଏଇ ପାଟନାଗଡ଼ ବ୍ଲଗ, ସକାଲେ ସେ ଟ୍ରେନରେ ପରେ ଯାତ୍ରା କରତେ ଦେଖିଥିବେ। ଦେଖିଲେ କି ମୋର ବ୍ଲଗ କଣ୍ଟିନ୍ୟୁ ରଖସନ୍ ନା, ଲଭ୍ ଫ୍ରମ୍ ଝାରସୁଗୁଡ଼ା ରଖସନ୍, ବହୁତ ଲୋକ ଦେଖିଥିବେ। କମେଣ୍ଟ ଯେତେ ବି ପଢୁଛ ସବୁ ଜାନିଥିବ, ଲେଖସନ୍ ଲଭ୍ ଫ୍ରମ୍ ଝାରସୁଗୁଡ଼ା ତାଙ୍କର ଚ୍ୟାନେଲ। ଆଉ ଦେଖିଲେ ତାପରେ ଏନେ ପାଟନାଗଡ଼ରେ ଅଛେ, ତ ପାଟନାଗଡ଼ରେ ଅଛେ ବୋଲେ ଫୋନ କଲେ, ଫୋନ କଲା ଆମେ କହିଲି ପାଟନାଗଡ଼ରେ ଅଛେ ଦାଦା। ସକାଲେ ଫୋନ କରିଥିଲେ, ସକାଲେ ବି ମୁଇଁ କହିଲି ନି ନା ବୋଲି। ଆଉ ତାପରେ ଫୋନ କଲେ ସେମାନେ, କେନର? ବଲାଙ୍ଗୀର। ବଲାଙ୍ଗୀର ତାକେ କଣ୍ଟାକ୍ଟ କଲେ, ତାକେ କଣ୍ଟାକ୍ଟ କରିଥିଲେ ମୁରିବାହାଲ ପାଖର, ସେମାନକେ କଣ୍ଟାକ୍ଟ କଲେ, ସେମାନକେ କଣ୍ଟାକ୍ଟ କରି ସାରିଲା ପରେ ଡାଇରେକ୍ଟ ଆସିଲେ ମୋର ସାଙ୍ଗେ ମିଲଲେ, ବହୁତ ଖୁସି ଲାଗୁଛେ। ଦେଖନ୍, ଏତେ ଦିନ ପ୍ୟାର ସପୋର୍ଟ ଦଉଛନ୍। ୟୁଟ୍ୟୁବ ଗୁଟେ ଏନ୍ତା ପ୍ଲାଟଫର୍ମଟେ, ଅନଲାଇନ ମାନେ ଏତ୍କି ଗୁଟେ ସୋସିଆଲ ମିଡିଆ ଗୁଟେ ଏନ୍ତା ଗୁଟେ ଏଇଟା ଯେ ଲୋକର ଦିଲକେ ଜିତି ନେସି, ଯାହା ମିଲୁ ନି ମିଲୁ। ଭାବନ୍ ଗୁଟେ ଖୁସ୍ କେତେ ମିଲୁଥିବା ଏତେ ଦିନ ଆସିକରି। ଆଉ କାଣା କହବାକେ ଚାହୁଁଛନ୍, କେତେ ଖୁସି ଲାଗୁଛେ? ହଁ, ଏଇଟା ତୁମର ଲାଗି ଗୁଟେ ଏ ପରେ। Thank you, thank you, thank you. T-shirt ଗୁଟେ ଗିଫ୍ଟ ଆନି ଦେଇଛନ୍, ଦେଖମା ହେଲା, ପର୍ସନାଲ ତାକର ଲାଗି ଗୁଟେ ଗିଫ୍ଟ, ମାନେ ଭିଡିଓଟା ଫାଡ଼ମା ଦେଖମା ହେଲା, ଏନ୍ତା ନାଇଁ କର। ପର୍ସନାଲ ତାକର ଲାଗି ଗୁଟେ ବନାମା। ଚାଲିଛେ ଖାନା ପିନା କିଛି କିଛି। ଖୁସ୍ କାଜେ ନାଇଁ ବୋଇଲେ ବି ନାଇଁ ମାନବାର୍ ତ, ତାକର ଖୁସ୍ ଆମର ଖୁସ୍ ହେ। ତ ସବସ୍କ୍ରାଇବର ଖୁସ୍ ନାଇଁ ମାନବାର୍, କାର ଖୁସ୍ କାର କଥା ମାନମା, ଚାଲ। ଟୁ ମସ୍ତି ଚାଲିଛେ। ଫୁଲ୍ ଟୁ ପୁରା ଫୁଲ୍ ଟୁ। ବହୁତ ଖୁସ୍ ଆଜି ପୁରା। ହଁ। ଦେଖ। ଟିଫିନ କରି ସାରିଲା ପରେ କ୍ଷୀରମୋହନ ଟିକେ କ୍ଷମା ମାନେ ମିଠା ଲାଗୁ ଟିକେ। କଥା ତ ଖୁସ୍ କରିଦେ ତ, ଟୁଣ୍ ବି ଟିକେ ମିଠା ହେବାର କଥା ତ। ତ ମିଠା ଟିକେ ଖୁଆଁ ବୋଇଲି। ଖୁଅନ୍ ଦାଦା, ଖୁଅନ୍। ଖୁଅନ୍। ଫୁଲ୍ ଟୁ। କେନ୍ତା ଲାଗୁଛେ? ଫୁଲ୍ ଟୁ ଭଲ ଲାଗୁଛେ। କଥା ଗୋଟେ ମୋର ପୁରା ଏଇଟା ଗୋଟେ ମନେ ରଖିଛନ୍, ଫୁଲ୍ ଟୁ। ବହୁତ ଖୁସି ଲାଗୁଛେ। ଖୁସି ଲାଗଲା। ଆଉ ଦେଖିଲେ ମିଟଅପ୍ କନା, ଆଉ ତାର ସାଙ୍ଗେ ସାଙ୍ଗେ ତାର ଗିଫ୍ଟକେ ପର୍ସନାଲ ଭିଡିଓ ଗୋଟେ ଫାଡ଼ମା। ଦାଦା, thank you ଜଣାମା ହେଲା। ପୁରା ପର୍ସନାଲ ଏକଲା ଫାଡ଼ମି, ସବକେ ଦେଖାମା, ଭିଡିଓରେ ଥିବେ, ବହୁତ ଭଲ ଲାଗବା। ଆଉ ଏବେ ଦାଦାରକେ ବିଦାୟ ଦେମା ନା, ତ ଖୁସ୍ ବହୁତ ଲାଗୁଛେ ହେଲା। ଯିମା, ନେକ୍ସଟ ମିଟଅପ୍ ଫେର୍ କର୍ମା, ପାଖେ ତ ଅଛନ୍, ବେଶୀ ଦୁରିଆ ନିସେ। ଏତେ ଦୂର ଲୋକ ବଟ୍ ଆସିକରି ରହୁଛନ୍, ବହୁତ ଭଲ ଲାଗୁଛେ। ତ ଚଲନ୍ ଦାଦା, ବାଏ, ଯିମା। ତ ମୁଇଁ ଦାଦାକେ ଛାଡ଼ି ଛୁଡ଼ା କରି ପଲେଇ ଆସଲି ଆମର୍ କ୍ୱାର୍ଟର ରୁମ୍କେ। ଦେଖ, ଆଉ କିଏ ନିନ, ମସ୍ତ ପୁରା ଭଲ ଲାଗୁଛେ ହେଲା, କ୍ୱାର୍ଟରଟା ଏକ ନମ୍ବର ପାଇଛୁ। ତ ଆଶା କରୁଛେଁ ଭିଡିଓଟା ସବକେ ଭଲ ଲାଗିଥିବା। ଆଉ ଯେନ୍ ମାନକେ ଭିଡିଓ ଭଲ ଲାଗଲା, ଭିଡିଓଟା ବେଲେ ଦେଖୁନ୍, ଏତେ ତ ସପୋର୍ଟ ପ୍ୟାର ଏଟା ବଡ଼ ଜିନିଷ୍ ଏ। ଆଉ କେନ୍ସି ଜିନିଷଟା ବଡ଼ ନାଇସେ କି ଦୁନିଆରେ ତ ପଇସା ପତର, ଧନ ଦୌଲତ, ଖାନା ପିନା ସବେ କମାବେ, ସବେ ଖାଇବେ ଭାଇ, ଲେକିନ୍ ସପୋର୍ଟ ପ୍ୟାର ବୋଲବା ଜିନିଷଟା ନାଇଁ ମିଲେ। ତ ଝାରସୁଗୁଡ଼ାରୁ ଆସିକିନା ଏତେ ଦିନ ସପୋର୍ଟ କରିକିନା ମିଟଅପ୍ କରବାଟା ବି ପାଖର କଥା ନୁହେଁ। ତ ଦେଖା ହେମା ନେକ୍ସଟ ବ୍ଲଗ୍ରେ। ଯେନ୍ ମାନକେ ଭିଡିଓ ଭଲ ଲାଗଲା, ଭିଡିଓକେ ଲାଇକ୍, କମେଣ୍ଟ, ସେୟାର, ଚ୍ୟାନେଲକେ ସବସ୍କ୍ରାଇବ କରବାର ନାଇଁ ଭୁଲବେ। तब तक के लिए ମା ବୋଲ, କରବ ନି କର? କରବ ହୋ, ନି ଭୁଲବ। ଦେଖ, ଟାଟା, ବାଏ, ଜୟ ମା ସମଲେଇ।